ପାଣ୍ଡୁର ବାପା, ପାଣ୍ଡୁ ଆଉ ମୁଇଁ। ଆଉ ଆଗଡ଼େ ଇ ଯେନ୍ ଯାଉଛନ୍ ତିନି ଜଣ, ସାଙ୍ଗ ହେଇକରି ବାହାରିଛୁଁ ସଭେ ଡେମ୍ କେ ଭଦଭଦରିଆ ଶାଗ ତୁଲି। ଲୋକ୍ ମାନେ ଡେମ୍ କେ ବୁଲି ଆଏସନ୍ ବେଲେ ଆମେ ଯେ ଶାଗ ତୁଲି ଯାଉଛୁଁ। କାଁ କରବ, ଇ ଶାଗ ତୁନଟା ବହୁତ ସ୍ୱାଦ ଲାଗ୍ସି। ଖାଇବାର ମନ ଲାଗଲେ ଡେମ୍ କାଣା, ଆମର ଆଡ଼ର ବାର ପାହାଡ଼ କେ ବି ଜଗି ଦେମୁ। ଖାओ माँ कसम। ଆମେ ତିନ୍ ପଟ ତ ଇନୁ ଟୁଲୁଥିଲୁ, ଆଉ ଆର ତିନ୍ ପଟ କେନ୍ ଆଡ଼େ ଟୁଲୁଥିଲେ ଯେ କି ଜାନିଛେ। ବାକି ଆମେ ଟୁଲତେଲ୍ ଟୁଲତେଲ୍ ପୁରା ବୁର୍ଲା ଜଙ୍ଗଲ ତକ୍ ପଲେଇ ଆସ୍ଲୁ। ତାପରେ ଇନୁ ପାଏନ୍ ଦେଖିକରି ଫଟୋ ଦୁଇ ଚାରଟା ହେଇଯାଏସୁଁ ଭାବଲୁ। ଆଉ ଇଟାକେ ଦେଖ, ଫଟୋ ହେବାର୍ ଲାଗି କେନ୍ତା ସଜବଜ ହଉଛେ ଯେ, ଯେନ୍ କିସମେ ସଜବଜ ହଉଥିଲା ଯେ ହିରୋ ଫେଲ୍ ହେଇଯିବା ହେନ୍ତା ପୋଜ୍ ଟେ ଦେବା ଭାବୁଥିଲି, ଲେକିନ୍ ଇତାର ପୋଜ୍ ଦେଖ। ଇତାର ପୋଜ୍ ଛାଡ଼, ମୋରଟା ଦେଖ। ତାପରେ ସେ ତାକୁ ନାଇଁ ପାଇଲୁ ବେଲେ ଆମେ ତାହାକୁ ଛାଡ଼ିକରି ପଲେଇ ଆସ୍ଲୁ। ତାପରେ ଟିକେ ପରେ କେନୁ ଥିଲେ ଯେ ସେମାନେ ଆମକୁ ପହୁଞ୍ଚେଇ ଦେଲେ। ଆଉ ଏମାନେ ଶାଗ ଧୁମ୍ ତୁଲିଥିବେ କା ଭାବୁଥିଲୁ, ଦେଖଲା ବେଲେ ଇ ଘାସ ଫୁସ୍ ବୁଚକେ ଧରିକରି ଆସିଛନ୍। ବାକି ଇଟା ବି ଗୁଟେ ଶାଗ ଏ, ଆଉ ତାର ନାଁ ହଉଛେ ଚୁର୍ ଶାଗ। ଆଉ ଏଛେନ୍ ନଦୀର ପାଏନ୍ ମାନେ ଅଟୁଛେ ବେଲେ ଇ ଶାଗ ଏଛେନ୍ ଧୁମ୍ ହଉଛେ। ଆଉ ଯେନ୍ ଶାଗ ତୁଲି ଯାଇଥିଲୁ ସେ ଶାଗ ନାଇଁ ତୁଲି କରି ନଦୀ ଭିତରୁ ଇ ଶାଗ ତୁଲି କରି ଆନିଛନ୍। ତାପରେ ଘରକେ ପହୁଞ୍ଚିଲା ପରେ ଇ ଭଦଭଦରିଆ ଶାଗ କେ ସଭେ ମିଶିକରି ବଛା ବୁଛି କରିଦେଲୁ। ଆଉ ଇ ଶାଗଟା ମୋର୍ କାକା ଘରନୁ ସବୁ ରନ୍ଧା ହେବା, ଆଉ ତାକର ଘରୁ ତୁନ୍ ଟିକେ ଟିକେ ସଭେ ନେମୁ।